ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଭଗବାନଙ୍କର କୃପାରୁ। ଆପଣମାନେ ବି ସମସ୍ତେ ଭଲରେ ଥିବେ ବୋଲି ମୋର ଆଶା। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ, ସେମାନଙ୍କୁ ସ୍ୱାଗତ। ଆର୍ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଏଟା ମୁଇଁ କେନ୍ତା କିଚେନ୍ ସଫା କରସିଁ ଯେ ଏଟା ସଫା କରୁଛେଁ ଦେଖୁନ୍। ଯେନ୍ ଯେନ୍ ସାମାନ୍ ମାନେ ଥିଲା ସବୁ ହଟେଇ ନଉଛେଁ, ଆଉ ତାପରେ ନେଇକେ ସଫା କର୍ମା। ଖାଲି କରିଦେମା କହ ତ। ଆପଣମାନେ ବି କେନ୍ତା ସଫା କରସନ୍ ବତାବେ କମେଣ୍ଟ କରି କରି। ବେଲେ ଇଟା ମୁଇଁ ସବୁ ବାହାର୍ କରିନେଲି ସାମାନ୍, ବେଲେ ସବୁ ଗ୍ଲାସ୍ ମାନକେ କାଢ଼ି ନଉଛେଁ, ଦେଖୁନ୍। ପୁରା ସଫା କରି ନେଇ ସାରଲି, ସବୁ ବାହାର୍ କରି ବି ସାରଲି। ବେଲେ ଏତକର ଗୁଟେ କପଡ଼ାରେ ସବୁ ପୁଛି କରି ସଫା କରିଦେମା। ଯେନ୍ ମଇଲା ମାନେ ଦାଗ୍ ମାନେ କଲା କଲା ହେଇଛେ, ସବୁ ନେଇକେ ସଫା କରିଦେମା। ଦେଖୁନ୍, ମୁଇଁ ଏନ୍ତା କରି ସବୁ ବାହାର୍ କରି ନଉଛେଁ ପୁଛି କରି। ଇନ ପାଣି ଟିକେ ରହିଯାଇଥିଲା ବେଲେ ବି ସବୁ ଇଟା କରିଦଉଛେଁ, ପୁଛି ଦଉଛେଁ। ପୁଛି ସାଇଲି ଏତକର। ବଏଲେ ଇଟା ମୁଇଁ ଫାଲେ ଲେମ୍ବୁ ଆର୍ ବେକିଂ ସୋଡ଼ା ନଉଛେଁ ଇଟା। ଦେଖୁନ୍, ଇଟା ମୁଇଁ ପୁଛି ନେମି, ଇଟାକେ ସେନ ଫ୍ରିଜରେ ସବୁ ଆଡ଼େ ଘଷି ନେମି ଆର୍ ଛାଡ଼ି ନେଇଥିମି। ଆର୍ ଯେନ୍ ବାହାର୍ କରିଛୁଁ ସେ ସାମାନଟାକେ ମୁଇଁ ବାଥରୁମରେ ସଫା କରି ଆନସି। କିଚେନରେ ତ ଜାଗା କମ୍। ବେକିଂ ସୋଡ଼ା ଆର୍ ଲେମ୍ବୁ ଯେନ୍ ଦେଇକରି ଘଷି ନେଇଥିଲି, ବେଲେ ଏତକର ଫିର୍ ଛାଡ଼ି ଦେଇଥିଲି, ବେଲେ ସେଟା ଶୁଖି ଯାଇଥିଲା ନା, ବେଲେ ଆର୍ ଉଦା କପଡ଼ାରେ ଟିକେ ପୁଛି କରି ସବୁ ସଫା କରି ନଉଛେଁ ଦେଖୁନ୍। ମୁଇଁ କିଛି ଡିଟରଜେଣ୍ଟ ବି ନାଇଁ ଦେଇ, ହେନ୍ତା ହିଁ ସାଧା ପୁଛି ନଉଛେଁ। ଦେଖୁନ୍, ଇଟା ସବୁ ଜାଗାରେ ସବୁ ପୁଛି ନଉଛେଁ। ଏତକର ଯେନ୍ ଧୁଇ କରି ଆନିଥିଲି, ସେଟା ମାନକୁ ଇଟା ପୁଛି କରି ମୁଇଁ ଲଗେଇ ନଉଛେଁ। ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ଦେଖୁନ୍, ମୁଇଁ ଏନ୍ତା କରି ହିଁ ସଫା କରସି। ମୁଇଁ ଇନ ମ୍ୟାଟ୍ ବିଛଉଥିସି ବେଲେ ସବୁବେଲେ ଏନ୍ତା କରି ନାଇଁ ପୁଛେଁ ବଲ ତ, ମାସ୍କୁ ଥରେ ଖାଲି ପୁଛ୍ସି ଏନ୍ତା ପୁରା, ନାଇଁ ତ ଖାଲି ଉଦା କପଡ଼ାରେ ଖାଲି ପୁଛି ଆନ୍ସି। ଇଟା ବିଛଉଛେଁ ବେଲେ ନାଇକେ ହେତେ ନାଇକେ, ସାମାନ୍ ରଖ୍ଲେ କାଣା କାଣା ପଡ଼ିଗଲେ ବି ପୁଛିଦେଲେ ଇଜିଲି ନାଇକେ ପଲେଇ ଯାଏସି। ଦେଖୁନ୍। ଭିଡିଓଟାକେ ଇନେ ଏଣ୍ଡ କରୁଛେଁ।